ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତି ଅଛନ୍? ଆମେ ତ ବହୁତ ଭଲରେ ଅଛୁ। ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ଭଲରେ ଥିବେ। ତ ଫ୍ରେଣ୍ଡସ୍ ମାନେ, ସମସ୍ତଙ୍କୁ ଗୁଟେ ନ୍ୟୁ ବ୍ଲଗ୍‌ରେ ବହୁତ ସାରା ୱେଲକମ୍। ତ ଫ୍ରେଣ୍ଡ ମାନେ, ଯିଏ ବି ନ୍ୟୁ ଥିବ ମୋର୍ ଚ୍ୟାନେଲ୍‌ରେ, ପ୍ଲିଜ୍ ମୋର୍ ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରିଦେବ କା, ଆଉ ବେଲ୍ ଆଇକନ୍‌କେ କ୍ଲିକ୍ କରିଦେବ, ଯେନ୍ଟା କି ନୋଟିଫିକେସନ୍ ଆପଣମାନଙ୍କର ଠାନ୍‌କେ ଶୀଘ୍ର ଶୀଘ୍ର ପହଞ୍ଚି ଯିବା। ଯେନ୍ ଭିଡ଼ିଓ ବି ଅପଲୋଡ଼ କରମୁ ଆମେ, ନୂଆ ନୂଆ ଭିଡ଼ିଓ ମାନେ ଆପଣମାନେ ସର୍ବପ୍ରଥମେ ଦେଖିପାରବେ। ତ ଚାଲୁନ୍ ଷ୍ଟାର୍ଟ କର୍ମା ଆଜିର ଗୁଟେ ନ୍ୟୁ ଫ୍ରେଶ୍ ବ୍ଲଗ୍‌କେ। ତ ଇଟା ଆମେ କା ବାହାରି ଯାଇଛୁଁ କା ଯିବାର୍ ଲାଗିର୍ କା, ଗୁଟେ ଜାଗାକେ ଯିବାର୍ ଲାଗିର୍ ବାହାରି ଯାଇଛୁଁ କା। ତ ଇଟା କା ଖୁସିକେ ବି ତାକେ ଭଲ୍ ନାଇଁ ଲାଗୁଥିଲା ଖୁସିକେ, ବୋଇଲେ ଆମେ ବି ଟିକେ ହସ୍ପିଟାଲରେ ଦେଖାମୁ। ଆଉ ଗୁଟେ ମେଲା ବସିଛେ ତ, ବାରିପଦା ଷ୍ଟାଡିୟମରେ ମେଲା ବସିଛେ, ତ ମେଲା ଠାନ୍‌କେ ଚାଲୁନ୍ ଟିକେ ଯିମା, ବୁଲି ଆସ୍ମା, କାଣା ଆସିଛେ ଆଉ କେନ୍ତି କେନ୍ତି ଜିନିଷ୍ ମାନେ ଅଛେ, ତ ସେମାନଙ୍କୁ ଟିକେ ଦେଖମା। ତ ଚାଲୁନ୍ ଷ୍ଟାର୍ଟ କର୍ମା ଆଜିର ଗୁଟେ। ଗୋଟେ ଚାଉଳ ଧୁଆ ହେଇଛି ଆଉ। ଥୁ, ଥୁ। ପୁରା ସୁନସାନଟା ଯେ। ହେଁ? କାଣା ପଡ଼ିଛେ ଯେ? ବୈନିକାର, ବୈନିକା ନି ନ କାଏଁ? ହଁ, ସମ୍ବଲପୁର। ହେଟା ତାର୍ ଇଏରେ ବସିଛେ। ତାର୍ ସବୁ ସାମାନ ଏଗୁରା ସବୁ। ହଁ। ଲିଟିଲ୍, ଲିଟିଲ୍। ପାନି ଢାଲିକିନା ସବୁ ଇଏ କରିଦେଇଛନ୍। ସଫା କରି। ହଁ, ପଇସା ଦେଇଛନ୍। ସମ୍ବଲପୁରୀ ଗୋଟେ ହେଇଥିବ। ସମ୍ବଲପୁରୀ ଶାଢ଼ୀ କେନ ରଖିଛେ? ଦେଖ ମା ଟିକେ, ଦେଖ ଲି ଘୁରି ଘୁରି ଚାଲି। ଦେଖ ମା। କିଏ ଆସ୍ବା? ଭଲ ତ। ପାଖେ ଦୂର ଦୂର ଦିଶୁଛେ। ଚଲୋ। ଦେଖମା, ଦେଖମା କି? ଆମର ତ ଅଛେ ପାପଡ଼, କାଁ କର୍ମା? ହଁ। ହଁ, ହେନ୍ତି ଲେଖା ଲାଗୁଛେ। ଏଟା ବି ଚାଉଲଟା। ଶୁଣୁଛ? ଅଧା ଅଛି, 100 ଦେଇଦେବ ଭାଇ, ହେଲା। ଏଇଟା ନମକିନ ଶୁଖିଲା ଖାଦ୍ୟ ଗଳା ପାଇଁ। କମ୍ପ୍ୟୁଟର ପାଖେ ଟିକେ ବଇଛ, ଗାଡ଼ି ଫାଡ଼ି ଟିକେ ଚଲଉଛ, ହଜମ ହଉନି, ଡାଇଜେସନ୍। ମାମା, ଗୋଟେ ଅଛି, ହେଲା। ହଁ, ନିଅ, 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 ନିଅ। ଆରେ ନିଅ। ସକାଳେ ଝାଡ଼ା ଲାଗିବ ତ। ଇଟା ଦେଖ, ସାପ୍ ଗୁଟେ କା, ମାନେ ଧରିଦେଲେ। ଏ ଖୁସି, ଖୁସିକେ ଟିକେ ଦେଖେଇ ଦିଅ। ସାପ୍ ବୋଲିକିରି। ମୁଇଁ ତ ଯେତେଖନ୍ ଧରଲି କି ପୁରା ଡରି ଯାଇଥିଲି ନ। ଇଟା ଖୁସିକେ ଦେଖୁନ୍, ଖୁସି ଡରବାନି, କିନ୍ତୁ ମୁଇଁ ଡରି ଯାଇଥିଲି। ତ ଫ୍ରେଣ୍ଡସ୍ ମାନେ, ଚାଲୁନ୍ ଭିଡ଼ିଓକେ ଏଣ୍ଡ କରୁଛେଁ। Bye bye.